ଇ ଭିଡିଓଟା କାର୍ ମନେ ଠେସ୍ ପହଞ୍ଚାବା ଲାଗି ନାଇଁ ସେ, ଖାଲି ସତର୍କ କରାବା ଲାଗି। ଯେନ୍ କି ଆମର୍ ସମ୍ବଲପୁର ଇଣ୍ଡଷ୍ଟ୍ରିରେ ଯେନ୍ ହଉଛେ ଆର୍ ଇ ଦୁଇ ଜଣକେ ଯେନ୍ ମର୍ଡର କରାଯାଇଛେ, ଇନ୍ ଲୋକକେ ଇନସାଫ ମିଲୁ ଆର୍ ଆପଣମାନେ ସମସ୍ତେ ସପୋର୍ଟ କର ଆର୍ ଭିଡିଓକେ ସେୟାର କର, ବୁଝଲ କି ନି? ସିବିଆଇ ତଦନ୍ତ ନିହାତି ହେବା ଆର୍ ଇ ମାଙ୍ଗ କର ଆର୍ ସପୋର୍ଟ କର ସେ ମା ବହେନକେ, ବୁଝଲ କି ନି? ଜେହେର ଦେଇ ଦେଇଛନ୍, ମୋର୍ ଝିଅକେ ଜେହେର ଦେଇ ଦେଇଛନ୍ ଆର୍ ରୁକୁସନା ଇନର୍ ଦାୟିତ୍ୱ। ତ ଶୁନଲ ତ ଭାଇମାନେ, କାର୍ ନା ପଡୁଛି କି, କାର୍ ନା ପଡୁଛି ତମମାନେ ଜାନି ପାରୁଥିବ ତ, ହେଁ? ମଣ୍ଟୁ ଭାଇ ଅଛନ୍, ଆମର୍ ଉମା ଦା ବି ଅଛନ୍, ସିମନର ନାଁ ତ ନି ଆସବା, ତୋର୍ ନାଁ ଏକା କେଁ ଆସବା? ତୁଇ ବାଣ ଡମଲ ଲୋକର୍ ନାଁ କେ କେଁ କାଜେ ଏତ୍କି ଖରାପ କରୁଛୁ? ହ୍ୟାଲୋ ହାଇ ସାଙ୍ଗମାନେ, ନମସ୍କାର। ମୁଇଁ ଆସିଗଲି ନା ଆପଣମାନଙ୍କର ଲାଗି ଗୋଟେ ନୂଆ ଭିଡିଓଟେ ନେଇକରି। ଆର୍ ଏବେ ଯେନ୍ ଓଡ଼ିଶାରେ ହଉ କି ସମ୍ବଲପୁରରେ ଯେନ୍ ଚର୍ଚ୍ଚାର ବିଷୟରେ ଯେନ୍ ଟୁକିଲଟାକେ ଯେନ୍ ପ୍ଲାନିଂ କରି କରି ଯେନ୍ ଡେଥ୍ କରାହେଇଛେ, ବୁଝଲ କି ନି, ତାର୍ ମର୍ଡର କରାହେଇଛେ, ମୁଇଁ ତାକର୍ ବିଷୟରେ କିଛି କହେବା ଲାଗି ଚାହୁଁଛେ। ମୁଇଁ ବାକି ୟୁଟ୍ୟୁବର ମନର ପରା, ବୁଝଲ କି ନି, ମୁଇଁ ତାର୍ ନାଁ ନେ ଭ୍ୟୁଜ୍ କମାବା ଲାଗି ନି ଆସଲା, ବୁଝଲ କି ନି। ମୁଇଁ କିଛିଟା ତମକେ ଯେନ୍ କି ନି ସତର୍କ କରାବା ଲାଗି ଆସିଛେ। ତ ପ୍ଲିଜ ମୋର୍ ଭିଡିଓକେ ଲାଷ୍ଟ ପର୍ଯ୍ୟନ୍ତ ଦେଖବ ଆର୍ ନୂଆ ଆସିଛ ବେଲେ ସବସ୍କ୍ରାଇବ କରବ। ତ ଚାଲନ୍ ଭିଡିଓକେ ଆରମ୍ଭ କର୍ମା। ତ ସାଙ୍ଗମାନେ, ଯେ ଯେ ଭାଇମାନେ ଭିଡିଓକେ ଦେଖୁଛ, ବୁଝଲ କି ନି, ତମମାନେ ଇ ଯେନ୍ ସମ୍ବଲପୁରୀ ନେ ଆମକେ ଚାନ୍ସ ଦେଇଦେବେ, ଆମକେ ଦାନା ଗୋଟେ ଦେଇଦେବେ, ଇ ଭାବି କରି, ବୁଝଲ କି ନି, ନିଜର ବହେନ ମନକେ, ବୁଝଲ କି ନି, ଇମାନର ପାଖେ ତମେ ଇନଷ୍ଟାଗ୍ରାମରେ ଫେମସ୍ ହେଇଗଲ ବେଲେ ସେମାନେ ଯେନ୍ ଧରି ଧରି ନଉଛନ୍ ଆର୍ ଗୋଟେ ଦୁଇଟା ଗାନା ଦେଇ କରି ଯେନ୍ ଇମାନର ପ୍ଲାନିଂ ଥିସି, ବୁଝଲ କି ନି, ଯେନ୍ ସିନିୟର ମନର, ବୁଝଲ କି ନି, ଯେ ଇତାର ସଙ୍ଗେ ରାତିକେ ଶୋଇମୁ କି ଇତାକେ କେନ୍ ପ୍ରୋଗ୍ରାମରେ ଡାକି କରି ଟିକେ, ବୁଝି ପାରୁଛ ତ, ପର୍ସନାଲ ହେମା କି, ଏନ୍ତି ମାଇଣ୍ଡରେ ଇମାନେ ପଶି ଗଲେ ନା ପୁସି ମାନେ, ବୁଝଲ କି ନି? ତାହେଲେ ବଲିଉଡରେ ଚାଲୁଥିଲା ତ ଚାଲୁଥିଲା, ଆର୍ ଇମାନେ ଇ ଯେନ୍ ଖଣେ ପରା କାଣା ବୋଲଛନ୍ ଷ୍ଟାର, ଇମାନେ ନିଜକେ ନିଜ୍ ଭାବୁଛନ୍। ମୁଇଁ ତ ଏନ୍ତିଟା ମତେ ଷ୍ଟାର ଭାବେନି, ବୁଝଲ କି ନି? ଇମାନେ ତ, ବୁଝଲ କି ନି, ମଣିଷ ବି ନି ସେ, ବୁଝଲ କି ନି? ହିଞ୍ଜଡ଼ା ମାନେ, ଏନ୍ତିଟା ମାନେ, ଏନ୍ତିଟା ମାନେ। ଇ କାଜେ, ବୁଝଲ କି ନି, ଟୁକିଲର ଆଡ଼ରେ, ବୁଝଲ କି ନି, କାଣାଟା ଯେ ଜହର ଦି କରି ମାରୁଛନ୍, ବୁଝଲ କି ନି? ତାର ସକ୍ସେସକେ ଇମାନେ, ମତଲବ କି ତାର ସକ୍ସେସକେ ଇମାନେ ଗୋଟେ ଟୁକିଲର ଇମାନେ ଦେଖି ନି ସହି ପାରବାର, ବୁଝଲ କି ନି? ହେ କାଜେ ତ ଫାର୍ଷ୍ଟ ଟାଇମରେ ବି ଯେନ୍ ଟୁକିଲର ଗୋଟେ ଘଟଣା ହେଇଥିଲା, ବୁଝଲ କି ନି? ଆମର ଯେନ୍ ସେଲଫି ଗାନାରେ ଯେନ୍ ନନୀଟା ଥିଲା, ଆମର ବହେନଟା, ତାକେ ବି ଗୋଟେ ପ୍ଲାନିଂ କରି କରି ମରା ହେଲା। ସେଥିରେ ବି ଗୋଟେ କୁକୁର କି କେଁ ନା ତାର ନା, ବୁଝଲ କି ନି, ସେ ଏକା ସାମିଲ ଥିଲା ବୋଲି କରି ଶୁଣା ହେଇଥିଲା, ବୁଝଲ କି ନି? ଏବେ ବି ନେକ୍ସଟ ଟାଇମ ବି ଯେନ୍ ଟୁକିଲର ଯେନ୍ ମତଲବ ପ୍ଲାନିଂରେ ଯେନ୍ ତାର ମର୍ଡର କରାହେଇଛେ, ସେଥିରେ ବି ସେ କୁକୁର କି କେଁ ନା ତାର ନା ଯେ ତମେ ବୁଝି ପାରୁଥିବ ମୁଇଁ କାର ନା କହେବା ଲାଗି ଚାହୁଁଛେ। ନିଜକେ ନିଜେ ରକଷ୍ଟାର ବୋଲି ଭାବେ, ରକଷ୍ଟାର ମୋର ବାଣର ଗୁର୍, ବୁଝଲ କି ନି? ଯେନ୍ ତୋର ସଙ୍ଗେ ଆଗଲିର ଦା ମାନେ କାମ, ତାକର ନା ମାନେ ତ ନାଇଁ ପଡ଼ବାର୍, ତାକର ନା ତ କେନ୍ ଖବର ନାଇଁ କି କେନ୍ତି ବି ତାକର ନା, ତୋର ନା କେଁ କାଜେ ପଲେଇ ଆସେ ଆଗ, ହେଁ? ମଣ୍ଟୁ ଭାଇ ଅଛନ୍, ଆମର ଉମା ଦା ବି ଅଛନ୍, ସିମନର ନା ତ ନି ଆସବା, ତୋର ନା ଏକା କେଁ ଆସବା? ତୁଇ ବାଣ ଡମଲ ଲୋକର ନା କେ କେଁ କାଜେ ଏତ୍କି ଖରାପ କରୁଛୁ? ତ ତାର ମା ବି କାଣା କହିଛନ୍ ଶୁନ, ପୁରା ଡାଇରେକ୍ଟ କହିଛେ। ମା କେବେ ମିଛ କଥା ନି କହେ, ବୁଝଲ କି ନି? ତାକର ମାର କଥା ଟିକେ ଶୁନ। ମୋର୍ ରୁକସାନା ବାନୁର ଯେତେ ବି ଫ୍ରେଣ୍ଡ ଅଛ ଆମର୍ ଓଡ଼ିଶା ନେ, ସମସ୍ତଙ୍କୁ ମୁଇଁ ମଦତ ମାଗୁଛେ। ମୋର୍ ଝିଅ ନାଇଁ ବଞ୍ଚେ ନା, ମରିଯିବା ମୋର୍ ଝିଅ। ଇ ସମ୍ବଲପୁର ବରଗଡ଼ର ଲାଗି ବି ତାମକେ ମୋର୍ ଝିଅକେ ଧୀରେଇଥିଲେ। ଲାଷ୍ଟ ଯେନ୍ ସୁଟିଂ ଥିଲା, ଇଟା ବଲାଙ୍ଗୀର ବସ୍ ଷ୍ଟାଣ୍ଡରେ, ଇ ମନର ହାତ ଅଛେ। ଇ ମାନେ କିଛି ଗୋଟେ ଜୁସ୍ ନେ ପିଇବା ଲାଗି ଦି ମୋର୍ ଟୁକେଲ୍। ମୁଇଁ ସମସ୍ତଙ୍କୁ ବି କିଛି କଥା ନାଇଁ କହିପାରେ, ସମସ୍ତେ ମୋର୍ ହେଲ୍ପ କରନ୍। ମୋର୍ ରୁକସାନାକେ ବଚାବାର ଆଖରି ଷ୍ଟେଜ୍ ଆସିଗଲା। ମୋର୍ ଛୁଆ ନାଇଁ ବଚେ ନା। ମୋର୍ ଛୁଆ ସବକର୍ ଲାଗି ଲଢ଼ଲା, ସମାଜସେବୀ ହିସାବେ। ଜଣେ ଲୋକ୍ ଧମକି ଦେଇଥିଲା, ସମ୍ବଲପୁରିଆ ବରଗଡ଼ିଆ ଲୋକ୍ ମାନକର୍ ସାଙ୍ଗେ କାମ ନାଇଁ କରବ, ସମ୍ବଲପୁର ନାଇଁ ଯିବ ବୋଲି କରି। ଇ ସମ୍ବଲପୁରକେ ଆସି କରି ନାଇଁ କେ, ଇ ବରଗଡ଼ ଲୋକର୍ ସାଙ୍ଗେ କାମ କରି କରି ମୋର୍ ଝିଅ ଆଜି ଇ ପରିସ୍ଥିତି ନା ଆସିଛେ। ତାକେ ଜେହେର ଦେଇ ଦେଇଛନ୍, ମୋର୍ ଝିଅକେ ଜେହେର ଦେଇ ଦେଇଛନ୍। ଆର୍ ରୁକୁସନା ଇନର୍ ଦାୟିତ୍ୱ ଆର୍ ନାଇଁ କେ ହେଲେ ସାରୁ ସେ ଯେ ଇ କରି ଯେନ୍ ଇ ଆଲବମ୍ ବନେଇଛେ, ନୂଆ କା ତାକେ ଦେଇଛନ୍ କିଛି ଗୁଟେ। ଇ ମାନେ ମୋର୍ ଝିଅ ଯେ ମରି ଯିବା, ମୁଇଁ ମାନକର୍ ନାକ୍ ମୁଇଁ କେତେ ଦିନ ମୁଇଁ ଲୁକେଇ କରି ରଖବି? ମୁଇଁ ମା, ସମସ୍ତେ ହେଲ୍ପ। ତ ଶୁନଲ ତ ଭାଇମାନେ, କାର୍ ନା ପଡୁଛି କି, କାର୍ ନା ପଡୁଛି ତମମାନେ ଜାନି ପାରୁଥିବ ତ। ଗୁଟେ ଲୋକ୍ ତ ମିଛ୍ କଥା ନାଇଁ କୁହେ ନା, ହେଁ? ଇମାନେ ଆଗରୁ ଇମାନେ ପ୍ଲାନିଂ କରିଥିଲେ ନା, ବୁଝଲ କି ନି? ଆଗରୁ ବି ଇମାନେ ଧମକା ଚମକା କରିଥିଲେ ନା, ଜାନିଛ କି ନି? ଇ ଗାନା ଦେବାର ନା ନେ, ସୁଟିଂ କରବାର ନା ନେ। ତ ଯେ ଯେ ଭାଇ ମାନେ ଇନଷ୍ଟାଗ୍ରାମରେ ଭିଡିଓ ବନଉଛ ଆର୍ ଭାଇରାଲ ବି ହଉଛ, ଇମାନର ଚକ୍କରରେ କେବେ ନାଇଁ ପଡବ, ବୁଝଲ କି ନି? ତମେ ଇନଷ୍ଟାଗ୍ରାମରେ ତମକେ ଯଦି ଭାଗ୍ୟ ଥିବା ବେଲେ ଇନଷ୍ଟାଗ୍ରାମରେ ଏକା ଇମାନରୁ ଅଧିକ ଟଙ୍କା କମାବ। ଇ ଆଲବମ ଚକ୍କରରେ କି ଆମକେ ଚାନ୍ସ ଗୋଟେ ଦେଇଦେବା ଭିଡିଓରେ। ଇ ବାହାରର ଭିଡିଓ କେ ଟିଭି ନେ ଯାଉଛେ କି କାଏଁଥି ଯାଉଛେ କୁହନୁ? କ୍ୟାମେରା ଥି ସୁଟିଂ କରି କରି ୟୁଟ୍ୟୁବ ନେ ଛାଡବା କାମ ହେ। ହଁ, ତମେ ଯଦି ଗୋ ଟିଭି ନେ ଦେଖେ ହେତ କି କାଏଁଥି ହେତ ବେଲେ ବି ଟିକେ ଖୁସିରେ ତମେ ଯଦି ଗୋ ଯିବ, ଆଲବମ ଫାଲବମ ବନାବ ବେଲେ ବି ଅଲଗା କଥା ହେ। ଇ ୟୁଟ୍ୟୁବ ନେ ଆସବା କାଣା ଯେ ମାଗେ ସଲେ ଦେଖନୁ କେନ୍ତା ପ୍ଲାନିଂ କରି କରି ଗୋଟେ ଝି କେ ମାରି ଦେଲେ ଯେ, ହେ? ତମେ ଭାବ ତ, ଇଟା ଭଲ୍ କାମ କରିଦେ। ନିଜକେ ନିଜ୍ ସୁପରଷ୍ଟାର କାଣା ସଲମାନ ଖାନ କେ, ହେଁ? ତମମାନେ ମାଗେ ହିଞ୍ଜଡ଼ା ମାନେ, ଜାନିଛ କି ନି? ଗୋଟେ ଟୁକିଲ କେ, ଟୁକିଲ ପିଲା ହେଲେ ବି ଏତି, ତମମାନେ ଅରତ ହେ, ଚୁଡ଼ି ପିନ୍ଧ ରେ, ତମମାନେ ଗୋଟେ ଟୁକିଲ କେ ପ୍ଲାନିଂ କରି କରି ମାରି ପାରୁଛ ବେଲେ, ତମମାନେ ଚୁଡ଼ି ପିନ୍ଧବାର କଥା, ବୁଝିଲ କି ନି? ତମମାନର ହାତିଆର କିଛି ନି ହେଇପାରେ ନା। ତମର ଗୋଟେ ଲୋକର ସହି ନି ପାରବାର, ତମର ଘରେ ଝି ବହେନ ନି ନା କି? ତମର ଘରେ ବି ତ ଥିବେ। ତମମାନେ ଯେତେବେଲେ ତମେ ନିଜକେ ନିଜ୍ ଷ୍ଟାର ବୋଲୁଛ, ତମର ଝି ବହେନ କେ ବି ତ ଷ୍ଟାର ବନବା ବୋଲି, ସେ ବି ତ ଆଗକେ ଧାଇଁ ଆସବା ନା, ମୋବାଇଲ ଗୋଟେ ବାହାର କରବା, ଇନଷ୍ଟାଗ୍ରାମରେ ରିଲ ବନାବା ଲାଗି। ହେତ୍କି ବେଲେ କିଏ ଆର୍ ଗୋଟେ ବି ମାନେ ଏନ୍ତି କାମ ଯଦି କରବା ତମର ଫ୍ୟାମିଲି ଲୋକ୍ କେ ବେଲେ ତମକେ କେନ୍ତା, ମାନେ କେନ୍ ଫିଲିଙ୍ଗସ୍ ତମେ ଅନୁଭବ କରବ, ବୁଝି ପାରୁଛ ତ? ହେଁ? ଯେ ଯେନ୍ତା ଭୋଗିଥିସି ସେ ସେନ୍ତା କର୍ମ ପାଇସି ହିଁ ପାଇସି। ତମମାନେ ଗୋଟେ ଝି କେ ଏନ୍ତି କରି ଗୋଟେ ଟୁକିଲ କେ ଗୋଟେ ମାଁ ରୁ ଛଡ଼େଇ ନେଇଛ, ବୁଝଲ କି ନି? ଆର୍ ପ୍ଲାନିଂ କରି କରି ବିଷ ଦେଇ କରି ମାରିଛ ଯେ, ଜାନିଛ କି ନି? ଦିନେ ନା ଦିନେ, ବୁଝଲ କି ନି, ତମର ସହିତ ବି ଇ ଜିନିଷଟା ହେବା ହିଁ ହେବା, ବୁଝଲ କି ନି? ସବୁ ଉପର ବାଲା ଦେଖୁଛେ, ପ୍ରଭୁ ଜଗନ୍ନାଥ ଦେଖୁଛନ୍, ତମେ କାଣା ଭୁରକୁଟି କରୁଛ। ଆର୍ ନିଜକେ ନିଜ୍ ତମମାନେ ଷ୍ଟାର ମାନେ ବୋଲି କରି ନି ଭାବ, ବୁଝଲ କି ନି? ଏନ୍ତି ଷ୍ଟାର ମାରବ ଭୁଲ, ବୁଝଲ କି ନି? ଷ୍ଟାର ମାନକେ ଏନ୍ତି ଲୋକେ ଷ୍ଟାର ନାଇଁ କୁହାଯାଏ। ତମେ କାଣା ହଲିଉଡରେ ତମେ ଦିଶୁଛ କି ବଲିଉଡରେ ଦିଶୁଛ କି ଟଲିଉଡରେ, କେନ୍ତେ ବି ନି ଦିଶିବ। ଖାଲି ୟୁଟ୍ୟୁବ ନେ ଦିଶୁଛ, ଜାନିଛ। ଆମମାନେ ବି ହେନ୍ତି ୟୁଟ୍ୟୁବରେ ଦିଶୁଛୁ, ତମମାନେ ବି ହେନ୍ତି ଦେଖିଲେ ତ ତମମାନେ ଆମର ସଙ୍ଗେ ସମାନ ହେ। ଆମମାନେ ବି ୟୁଟ୍ୟୁବ ନେ ଦିଶୁଛୁ, ତମମାନେ ବି। ୟୁଟ୍ୟୁବ ଛଡ଼ା ତମେ କେନ୍ତି ଦିଶୁଛ କି? ସେଟା କଳାହାଣ୍ଡିର ଭାଇ ଗୋଟେ ଅଛେ, ବୁଝଲ କି ନି? ତାର ନାଁ କାଏଁଟା? କଳାହାଣ୍ଡିଆ କଟପ୍ପା, ବୁଝଲ କି ନି? ସେ ଭାଇ ମାନେ ଦେଖ କେତେ କେତେ ଦୂର ଆଗକେ ବଢି ଯାଉଛେ। ତମେ ଦେଖ ତାର ଭିଡିଓ ଦେଖ, କେତେ କେତେ ଦୂର ଆଗକେ ବଢୁଛେ, କେତେ କେତେ ଦୂର ଯାଉଛେ। ନା କମା ଯାଏସି ଏନ୍ତି କରି, ବୁଝଲ କି ନି? ନା ବଦନାମ ନାଇଁ କରାଯାଏ, ହେଁ? ତୁଇ ତ ମାନେ ବାରମ୍ବାର ବାରମ୍ବାର ଗୋଟେ ଟୁକିଲ କେ ହେନ୍ତି କରି ପ୍ଲାନିଂ ରେ ମରା ହେଇଥିଲା, ଏବେ ନେକ୍ସଟ ଟାଇମ ରେ ସେ ଟୁକିଲ କେ ବି ପ୍ଲାନିଂ ରେ ମରା ହେଲା, ସେଥିରେ ବି ତୋର ନାଁ ଆଇସି, ବୁଝଲ କି ନି? ବାକି ଲୋକର ନାଁ ତ ନାଇଁ ଆସବାର ନା, ବାକି ଲୋକର ନାଁ ଆସବା ବେଲେ ବାକି ଲୋକ କେ ବି ଆମେ କୁହେମୁ, ଯାର ନାଁ ଆସବା ତାର ନାଁ ତ କୁହା ହେବା ନା। ତାର ଫ୍ରେଣ୍ଡ ବି କେତେ କଥା କହିଛେ ତମେ ଶୁଣି ପାରୁଥିବ, ବୁଝଲ କି ନି? ତ ତାର ଫ୍ରେଣ୍ଡ ବି କୁହ, ଆରି ଯେନ୍ ଇଟା ମାନେ ନାଇଁ କହୁଛ କି ଭାଇ ମାନେ ଯେତେ କଳାହାଣ୍ଡିର ହଉ କି ସମ୍ବଲପୁର ହଉ, ଯେତେ ବି ଡିଷ୍ଟ୍ରିକ୍ଟର କାମ ଅଛେ, ଦିନେ ନା ଦିନେ ତମର ମା ବହେନ ମାନେ ବି, ବୁଝଲ କି ନି, ଏନ୍ତି କରି ଇନଷ୍ଟାରେ ଯଦି ଭାଇରାଲ ହେଲେ କି ମାନେ ଚାନ୍ସ ଦେବା ଲାଗି ଚାହିଁଲେ ତମେ ବି ଭୁଲି ଯିବ ଇ ଦୁଇ ଦିନ ଇ କଥାକେ, ଫେର୍ ଆର୍ ତାକର ସଙ୍ଗେ ଯଦି ମିଶିଯିବ ବେଲେ କାଲିର ଦିନେ ତମର ସଙ୍ଗେ ବି ଏନ୍ତି ହେବା। ତ ତମେ ଇଟାକେ ଇ ଲଗେ ଷ୍ଟପ୍ କରବା ଲାଗି ଯଦି ଚାହୁଁଛ ବେଲେ, ଇମନକେ ରୋକବା ଲାଗି ଚାହୁଁଛ ବେଲେ, ସିବିଆଇ ତଦନ୍ତ ନିହାତି ହେବା। ଆର୍ ଇ ମାଙ୍ଗ କର ଆର୍ ସପୋର୍ଟ କର ସେ ମା ବହେନ କେ, ବୁଝଲ କି ନି? କାଏଁ କାଜେ କି ବେଲେ ତମେ ଯାହା ବି ଦେଖୁଛ, ତମେ ଗୋଟେ ଚିଜ ନୋଟିସ୍ ନି କରି ପାରୁଥିବ ଯେ ସମ୍ବଲପୁରର ନାଁ ନି ଆସବା, ବୁଝଲ କି ନି? ସମ୍ବଲପୁରର କୌଣସି ଟୁକୁଲ କେ ଆଜି ପର୍ଯ୍ୟନ୍ତ ଡେଥ୍ କି ମର୍ଡର ନି କଲା ହେଲା ଆର୍ଟିଷ୍ଟ କେ। ତମେ ଧ୍ୟାନ ଦେଇ କରି ଶୁଣ, ସେ ଯେନ୍ ଭଉଣୀ ବି ଆସିଥିଲା, ବୁଝଲ କି ନି, ଯେନ୍ ଆମର ସେଲ୍ଫି ବି ବନେଇଥିଲା, ସେ ବି ଅଲଗା ଜାଗା ଟୁକୁଲ ଥିଲା, ଜାନିଛ କି ନି? ଆର୍ ଇ ଭଉଣୀ ବି ଏବେ ଆଇସଛେ, ତାର ନାଁ ବି କେନ୍ ତମେ ମାନେ ଜାନିଥିବ ନା, ମୁଇଁ ନାଁ ଧରବା ଲାଗି ନି ଚାହେବା। ହେଇଥିବା ଆମର ଓଡ଼ିଶାରୁ ଆକା ଜନ୍ମ କି ଜାଣା ବି ହେଇଥିବା, ବଟ୍ ତାର ନାଁ ତମେ ଜାନିଛ ତ କେନ୍ ନାଁ, ଆଜି ଯେନ୍ ଜାଗାରୁ ବି ଆଇସଛୁ, ବାକି ଏନ୍ତି ଜିନିଷ ମନେ ନାଇଁ କରବାର କଥା, ବୁଝଲ କି ନି? ତ ଇମନକେ ସିବିଆଇ ମାଙ୍ଗ କର ଯେ ଯେନ୍ତା କରି ବି ଯେ ବି ହୋ ତାକେ ଧରା ପଡୋ, ଆର୍ ତାକେ ଜେଲ ହୋ, ବୁଝଲ କି ନି? ଆର୍ ତାର ନାଁରେ ବି, ବୁଝଲ କି ନି, ତମେ ଜାନିଛ ବେଲେ ଯେ ଯେ ଭାଇ ମାନେ ଏଫଆଇଆର ଦର୍ଜ କର ଆର୍ ତାକେ, ବୁଝଲ କି ନି, ଫାଁସି ହୋ। ମୁଇଁ ଆର୍ କିଛି ନି କହିପାରେ ତାରୁ ଅଧିକା। ତ ଭିଡିଓ ଯଦି ଭଲ ଲାଗଲେ ପ୍ଲିଜ ଲାଇକ୍, ସେୟାର, ସବସ୍କ୍ରାଇବ ନିହାତି କରବ। ଆର୍ ଇ ବେଶୀରୁ ବେଶୀ ଭ୍ୟୁଜ ପାଇବା ଲାଗି ଇଟାକେ ପବ୍ଲିସିଟି ନି କରବ, ବୁଝଲ କି ନି? ଆମେ ମାଙ୍ଗ କରୁଛୁ ଖାଲି ସିବିଆଇ ତଦନ୍ତ ହଉ, ସେଟା ଟିକେ କରବା ଲାଗି ପ୍ଲିଜ ହେଲ୍ପ କର, ଆର୍ ଭିଡିଓ ଭଲ ଲାଗିଲେ ଲାଇକ୍ କର। ତ ମୁଇଁ ଆଜି ବେଶୀ କିଛି କଥା ନାଇଁ କହେ। ନମସ୍କାର।